କେନ୍ତା ଅଛନ୍ ପିଲାମାନେ? ଆଶା କରମି ସବୁ ଲୋକ୍ ଭଲରେ ଥିବେ, ମୁଇଁ ବି ଭଲରେ ଅଛେଁ। ତ ଆମେ 2 ନମ୍ବର କ୍ଲାସ୍ ଯେନ୍ତା କି ପଢ଼ିଥିଲା କାଣା? ବିୟୋଗ। ଆଜି କାଣା ଅଛେ? ଗୁଣନ। ଗୁଣନ କହିଲେ କାଣା ବୁଝ? ଗୁଣନ ବୋଲେ କାଣା? ଗୁଟେ ଜିନିଷକେ ଆମେ ଗୁଣନ ବୋଲେ କାଣା? ତାର ଉପରେ ଧର ମନେକର ଗୁଟେ ଜିନିଷ, ଆମର ପାଖେ ପାଞ୍ଚଟା ଚକୋଲେଟ୍ ଥିବା, ପାଞ୍ଚଟା ଚକୋଲେଟ୍ ଥିବା, ଆମକେ ଗୁଟେ ଲୋକ୍ ଆମର ଏତେ ଦୁଇ ଏତେ ଦେବା। ଦୁଇ ଏତେ ବୋଲେ କେନ୍ତା ହେଲା ଜାନମା ଦୁଇ ଏତେ ବୋଲେ କେତେ? ଆମେ ଗନିଦେମା। ଦୁଇ ଏତେ ବୋଲେ ଆମର ପାଞ୍ଚଟା ଅଛେ, ଆର୍ ପାଞ୍ଚଟା ଗନିଦେଲେ ଦୁଇ ଏତେ ହେଇଗଲା। 1, 2, 3, 4, 5, ଆର୍ ଫେର୍ ପାଞ୍ଚ, ଗୋଟେ 5, 1, 2, 3, 4, 5, ନାଇଁ, 10ଟା ହେଇଗଲା। ଆମେ କମ୍ ବୋଲି ସଂଖ୍ୟା ଗୋଟେ ସିନା ଆମେ ଦୁଇ ଏତେ କି ତିନି ଏତେ। ଏବେ ସାତ ଏତେ ବୋଇଲା ବୋଲେ ଏବେ ପାଞ୍ଚ ପାଞ୍ଚଟାକେ ସାତଟା ଲେଖିକିନା ଯଦି ଲେଖ, ଆମେ ଗୁଣନ କରବାକେ ମିଶାମା। ଯେ ମନେକର ଆମକେ କହେବା ଗୋଟେ ଲୋକ୍, ତମର ପାଖେ ପାଞ୍ଚଟା ଚକୋଲେଟ୍ ଅଛେ, ତମର ଯେତେ ଅଛେ ମତେ ତମର ସାତ ଏତେ ଦିଅ ବୋଲେ କେନ୍ତା ଜାନବ ଆମେ? ଆମେ ପାଞ୍ଚ ପାଞ୍ଚଟାକେ ସବୁ ଭାଗ କର୍ମା, ରଖମା, ତାପରେ ଦେମା ଗୁଟେ ବାରେ, ଖୁବ୍ ଲେଟ୍ ହେଇଯିବା। ସେ ଜିନିଷଟାକେ ଆମେ ଜଲ୍ଦି ଆରୁ ଶୀଘ୍ର ଶୀଘ୍ର କରବାକେ ଆମେ କାଣା ଗୁଣନ ପଢ଼ିଥାଉଁ, ଯେନ୍ତା କି କମ୍ କମ୍ ଜିନିଷ୍ ନେ ହଉଛେ ନା। ଏବେ ଧର ମୋର୍ ପାଖେ ପାଞ୍ଚଟା ଆମ୍ ଅଛେ, ଆମ୍ ତ ମତେ ଗୁଟେ ଲୋକ୍ କହେଲା ଯେ ତମର ଯେତେଟା ଜିନିଷ୍ ଆମ୍ ଅଛେ, ମତେ ତମର 100 ଏତେ ଦିଅ, କି 200 ଏତେ ଦିଅ, କି 1500 ଏତେ ଦିଅ, ଯେତେ ବି ଦିଅ। ଆମେ କେନ୍ତା କିନା ଜାନ୍ମା? ତାର୍ ଲାଗି ଆମକେ ସବକେ ଭାଗ ଭାଗ କଲେ ତ ଖୁବ୍ ଟାଇମ୍ ଲାଗିଯିବା, ହେଥିଲାଗି ଆମେ ଗୁଣନ ପଢ଼ମା। ଗୁଣନ ପଢ଼ମା, ଗୁଣନ ପଢ଼ଲେ ଆମେ ଜଲ୍ଦି କିନା ଜାନିପାରମା, ଜଲ୍ଦି କିନା ଆମେ କାମ୍କେ କାମ୍ ସହଜ କରିପାରମା। ଯେନ୍ତା କି ଧର ଏବେ ଶିଖ୍ମା, ଗୁଣନ ଶିଖ୍ବା ପୂର୍ବରୁ ଆମକେ କାଣା ପଣିକିଆ ଦରକାର। କମ୍ ସେ କମ୍ 2ରୁ 10କ ପଣିକିଆ ପତେ ଆମକେ ମୁଖସ୍ଥ କରବାକେ ପଡ଼ବା, ଘୋଷବାକେ ପଡ଼ବା। ତାପରେ ଯାଇକିନା ଆମେ ଗୁଣନ କରିପାରମା। ଦେଖ, ପହେଲା ଗୁଣନ ହେବା, ଯେନ୍ତା କି ଦେଖ, 4, 5। କେନ୍ତା 4, 5 ବୋଲେ ଆମେ ପଣିକିଆ, 5କ ପଣିକିଆ ଜାନିଥିବା ବୋଲେ ଯେ ହେବା। 5କ ପଣିକିଆ କେନ୍ତା? 5 ଏକେ 5, 5 ଦୁଣେ 10, 5 ତିରି 15, 5 ଚାଉ 20। 5 20 ଆମେ ଜାନିଛା, 5 20 ହେବା ବୋଲେ 20। ଏବେ କେନ୍ତା ଜାନମା? ଗୁଟେ ଲୋକର୍ ପାଖେ କେତେ? ଚାରଟା ମନେକର ଚକୋଲେଟ୍ ଥିଲା। ସେ କହେଲା, ତୋର୍ନେ ଯେତେ ଥିବା, ଯେତେ ଥିବା, ମତେ ତୋର୍ ପାଞ୍ଚ ଏତେ ଦରକାର। ଆମେ ପାଞ୍ଚଟା କେନ୍ତା ଭାଗ କର୍ମା ବୋଲେ ହେବା କେ? ନାଇଁ ପାରେ। ଆମେ ଜଲ୍ଦି କିନା କାଣା ପାଞ୍ଚ ନେଇକି ଯାକେ ଗୁଣନ କରିଦେନା, ତାପରେ ଆନ୍ସର୍ 20ଟା, 20ଟା ମତେ ଦିଅ ବୋଲିକେ ଜଲ୍ଦି କହିପାରନା, ଟାଇମ୍ଟା ସହଜ ହେଲା କି ନି? ସେନ୍ତା ଏବେ ଯଦି ମୋର୍ ପାଖେ, ଏବେ ତାର୍ ପାଖେ ଆଠଟା ଥିବା, ତ ତାର୍ ଏତେ ମତେ ତିନ୍ ଏତେ ଦିଅ ବୋଲବା ବୋଲେ କେନ୍ତା ଜାନମା? 3କେ ଆମେ 8 ନେ ଗୁଣନ କରିଦେମା ବୋଲେ 3କ ପଣିକିଆ ଜାନିଥିଲେ ଯେ ଆମେ ଜାନମା। 3 ଏକେ 3, 3 ଦୁଣେ 6, 3 ତିରି 9, 3 ଚଉ 12, ଏନ୍ତା କିନା ଜାନମା। 3 ଅଷ୍ଟା କେତେ? 3 ଅଷ୍ଟା କେତେ? 3 ପଞ୍ଚା 15, 3 ଚଉକ 18, 3 ସତା 21, 3 ଅଷ୍ଟା 24। 3 ଅଷ୍ଟା 24 ବୋଲିକିନା ଆମେ ଜାନିଥିବା ବୋଲିକିନା ସାଙ୍ଗେ ସାଙ୍ଗେ ଲେଖିଦେନା। ହେନ୍ତା ବଡ଼ ବଡ଼ ସଂଖ୍ୟା ଯେତେବେଲେ ହେବା, ସେତେବେଲେ କେନ୍ତା କର୍ମା? ଧର ଏବେ ସିନା ଏବେ 4, 5 ନେ ହଉଛେ, ଏବେ ମନେକର ଇନେ 15 ଥିବା, ମାନେ 15ଟା ମନେକର ଖାତା ଅଛେ, ମାନେ 15ଟା ପେନ୍ ଅଛେ, ମାନେ 15 ପେନ୍ ଅଛେ। ଗୁଟେ ଲୋକ୍ ମତେ ତମର୍ ନେ ଯେତେ ଅଛେ, ତମର୍ ପାଞ୍ଚ ଏତେ ମତେ ଦିଅ ବୋଲିକିନା କହେଲା। ତ ଇଟା କେନ୍ତା ଇନା କର୍ମା? ପହେଲା କେନ୍ତା କର୍ମା ଦେଖ, ପହେଲା ଏନ୍ତା କା ଗୁଣନ ହେବା, ତାପରେ ଏନ୍ତା ଗୁଣନ କର୍ମା, ହେଲା, ବୁଝିଲ? ତ 5 ପଞ୍ଚା କେତେ? 5କ ପଣିକିଆ ଯଦି ଘୋଷବାକେ ପଡ଼ବା ଆମକେ, ପଣିକିଆ 2ରୁ 10କ ତକେ ଘୋଷବାକେ ପଡ଼ବା, ଯେନ୍ତା ହେଲେ ବି ଘୋଷବ। ତ 5 ପଞ୍ଚା 25 ଜାନିଛା, କେତେ କେତେ 25? 25। ଆମେ ଜାନିଛା ଏକ ଘର ଏନେ ଏକା ରହିସି, ଏକ ଘର ରଖିକିନା ହାତେ ରହିଲା 2। ତ ଫେର୍ ଏଇଟା ଗଲା ଗୋଟେ, ଆର୍ 2 ନମ୍ବରଟା 5 ଏକେ 5, ହାତେ ରହିଥିଲା 2, 5 2 କେତେ? 7, ବାହାରି ଗଲା। ସେନ୍ତା ଏବେ ଏଇଟା ତିନ୍ ଟିକେ ଥିଲା ବୋଲେ ଆମେ କରିପାରନା। ହେନ୍ତା କିନା ଆର୍ ଟିକେ ହାଇ ଲେଭେଲ୍ ବଡ଼ଟା କେନ୍ତା କରିପାରମା? ଧର ଏବେ 4, ଇନେ 3, ଇନେ 5, ଇନେ 1 ଥିବା। ଇ ଗୁଣନ ଥିବା ବୋଲେ କେନ୍ତା କର୍ମା ଏଇଟା? ତେବେ ଜାନିଥିବା ପଡ଼ବା। ପହେଲା ଏନ୍ତା ଗୁଣନ କର୍ମା ଜାନିଛା, ଖାବରି ଆଡ଼ୁ ସବୁବେଳେ କହିଛେ ମୁଇଁ। ଯଦି ଯେନ୍ ବି ଯୋଗ, ବିୟୋଗ, ଗୁଣନ ବି କର୍ମା ବୋଲେ ପହେଲା ଖାବରି ଆଡ଼ୁ ଏନ୍ତା କର୍ମା। 3, 5 ତିରି କେତେ? 15। କେତେ କେତେ 15? 1ରେ 5 15। ତ 5 ଇନେ ଲେଖମା, ହାତେ ରହେବା 1। ତାପରେ ଏନ୍ତା ଗୁଣନ କର୍ମା, 5 ଚାଉ 20, 1 21, ଇନେ ଲାଷ୍ଟକେ ସବୁ ଲେଖିଦେମା। ସରଲା, ଇ ଘର ସରଲା। ଗୁଟେ ଘର ଯେନ୍ତା ଉପରେ ସରଲା, ତଲେ ବି ଗୁଟେ ଘର ଛାଡ଼ବାକେ ପଡ଼ବା। ଉପରେ ଘର ଛାଡ଼ଲା ପରେ ତଲ ଘର ଛାଡ଼ମା। ହେଲା? ଦେଖ, ତଲେ କେତେ ଅଛେ? 1 ଅଛେ। ତ 1ର ବି ଏବେ ଇଣ୍ଟୁ କର୍ମା ଇଆଡ଼କେ, ବା ଗୁଣନ କର୍ମା କହିନି ଏବେ। ତାପରେ ଏଟାକେ ଇନେ କର୍ମା ଗୁଣନ। ତ ଏଟା କଲା ବେଲକେ 1 ତିରି 3 ଜାନନା, ତ ଏଇଟା 5 ତଲେ ଲେଖିଦେଲେ ଭୁଲ ହେଇଯିବା। ହେଲା, ଯେନ୍ତା ଗୁଟେ ଘର ଛାଡ଼ନା, ଏନେ ବି ଗୁଟେ ଘର ଛାଡ଼ନା। ଠିକ୍ ଅଛି? 1 ତଲେ ଲେଖମା 3, 3 ଏକେ 3। ତାପରେ ଗୁଟେ ଘର ଛାଡ଼ିକିନା ତାପରେ 1 4 4, ଏନ୍ତା ଲେଖମା। ତାପରେ ତଲଟା କାଣା ହେବା? ଯୋଗ ହେବା। ଯେନ୍ତା ଯୋଗ କରିଥିନା ପହେଲା କ୍ଲାସ୍, ଏଟା ହେନ୍ତା ଯୋଗ ହେବା। କେନ୍ତା ଯୋଗ କର୍ମା? ଇଆଡ଼ୁ 5କେ 5 ଉଧୁରି ଯିବା, 3 1 4 ହେବା, 4 2 6 ହେବା। ଏନ୍ତା ଗୁଣନ କରାଯିବା। ଏଟା ଦୁଇଟା ହଉ, ତିନିଟା ହଉ, ଚାରିଟା ହଉ, ପାଞ୍ଚଟା ହଉ, ଯେତେ ହେଲେ ବି କାଣା ହେବା? ଏନ୍ତା କିନା ଗୁଣନ କରାଯିବା। ହେଲା, ଏନ୍ତା କିନା କରାଯାଏସି ଗୁଣନ। ତ ପହେଲା ଆମକେ ଗୁଣନ ଶିଖବାର୍ କାଣା ଦରକାର? ପଣିକିଆ। ପଣିକିଆ ହେଥିକା ଯେ 2ରୁ 10 ତକ୍ କମ୍ ସେ କମ୍ ଘୋଷି ଦେଲେ ଆମର୍ ପଣିକିଆଟା, ଆମର୍ ଯେନ୍ ଗୁଣନଟା ସହଜ ଲାଗ୍ବା, ମାନେ ସହଜ ହେବା ଏକା। ପଣିକିଆ ନାଇଁ ଜାନଲା ବୋଲେ କାଣା ନାଇଁ ହେଇପାରେ। ଆଶା କରମି ଇ ଭିଡ଼ିଓ ବି ଆପଣମାନକେ ଭଲ୍ ଲାଗିଥିବା। ଭଲ୍ ଲାଗିଥିଲେ ଲାଇକ୍, କମେଣ୍ଟ, ସେୟାର କରବେ, ସବସ୍କ୍ରାଇବ୍ କରବାକେ ନାଇଁ ଭୁଲବେ। ତ ନେକ୍ସଟ କ୍ଲାସ୍ରେ ଦେଖା ହେମା। ତ ଆଜିକେ ଏତେ, ଜୟ ହିନ୍ଦ।